ହାଏ ସାଙ୍ଗମାନେ, ଏଇଟା ଆମେ ଯାଉଛୁ ସମଲେଇ ମନ୍ଦିରକେ। ତ ଦେଖ, ଏଇଟା କେନ୍ ଜାଗା ଅଛି। ତ ଏଇଟା ରିଙ୍ଗ ରୋଡ ଆଡ଼େ ଆମେ ଯାଉଛୁ। ଇନେ ସେଲଫି ହେବାର ଗୁଟେ ଜାଗା ଅଛି, ଏନେ ସେଲଫି ହେଇପାରବ ତମେମାନେ। ଆଉ ଦେଖିପାରୁଛ, ଏଇଟା ଏନ୍ତା କିଛି ନଜାରା ଅଛି। ଫାଇନାଲି ସାଙ୍ଗମାନେ, ଆମେ ଏଇଟା ପହଞ୍ଚି ଗଲୁ ସମଲେଇ ମନ୍ଦିର। ଦେଖିପାରୁଛ, ଏଇଟା ଏଣ୍ଟ୍ରି କରମୁ ଗେଟ୍, ଆଉ ଏଇଟା ସିକ୍ୟୁରିଟି ମାନେ ଅଛନ୍। ହେନେକା ବୋଲେରୋ 20 ଟଙ୍କା ଲେଖା ନେସନ୍, ଏନେ ପଇସା ଦେବ, ଏଣ୍ଟ୍ରି କରବ। ଏନ୍ତା କିଛି ପାର୍କିଂ ଏରିଆ ଅଛି, ତ ପାର୍କିଂ ଜାଗାରେ ଆମେ ଆମର୍ ଗାଡ଼ିକେ ରଖିଦେମୁ ଆଉ ବୁଲି ଯିମୁ। ବର୍ତ୍ତମାନ ଦେଖିପାରୁଛ, ଏଇଟା ଆମେ ପହଞ୍ଚି ଯାଇଛୁ ସମଲେଇ ମନ୍ଦିରକେ। ଆଉ ଏଇଟା ମୋର୍ ଦାଦା, ଦେଖିପାରୁଛ, ଏଇଟା ମୋର୍ ପୁତୁରା। ଆଉ ବ୍ୟାକ୍ ସାଇଡ୍ ଏନ୍ତା କିଛି ନଜାରା ଅଛି ସାଙ୍ଗମାନେ। ଦେଖୁଛ, ବହୁତ କ୍ଲିନ୍ ଅଛେ। ଆଉ ତମେମାନେ ବି ଆସ, ବୁଲ, ବହୁତ ବଢ଼ିଆ ଲାଗୁଛେ। ଭିଉଟା କିଛି ଏନ୍ତା ଅଛେ, ଦେଖବାର୍କେ କିଛି ଏନ୍ତା ପାଏବ। ଆଉ ବହୁତ ସୁନ୍ଦର ଲାଗୁଛେ। ଦେଖ, ଦେଖିପାରୁଛ, ଏଇଟା ମନ୍ଦିର ସାମ୍ନାଟା, ବହୁତ ସୁନ୍ଦର ଭିଉ ଅଛେ, ବହୁତ ବଢ଼ିଆ ବି ଲାଗୁଛେ। ଆଉ ଆମେ ନି ଗାଧି ବୋଲିକରି ସାଙ୍ଗମାନେ ମନ୍ଦିରକେ ନି ଢୁକି ଭିତରକେ। ତ ତମେମାନେ ଆସ, ବୁଲି ଚାଲି, ବହୁତ ସୁନ୍ଦର ଲାଗ୍ବା, ଭଲ୍ ବି ଲାଗ୍ବା। ଆଉ ସାଙ୍ଗମାନେ, ଭିଡିଓଟା ଯଦି ଭଲ୍ ଲାଗିଥିବା, ତାହେଲେ ଗୁଟେ ଲାଇକ୍ ଟେ କରିଦେବ।